ଜୁହାର, ଜୟ ମା ସମଲେଇ। ଆପଣମାନେ ତ ଜାନିଛନ୍, ସଙ୍ଗୀତର ସାଥୀଟି ସୁର୍ ମୋର୍ ଜୀବନ। ଠିକ୍ ହେନ୍ତେ ହିଁ ପରମ୍ପରାର ଗୁଟେ ବିଶେଷ ଅଂଶ ହଉଛେ ଅକ୍ଷୟ ତୃତୀୟା। ହେଥିର୍ ଲାଗି ମୁଇଁ ଆସିଛେଁ Odisha's largest and trusted jewellery brand Arundhati Jewellers। ତ ଆସୁନ୍, ଆମେ ଭିତରକେ ଯିମା। ଗହଣା ଘିନଲା ବେଲେ ଲୋକମାନେ ଡରି ଯାଏସନ୍, କାଏଁ ଯେ କି ଗହଣା ଘିନବାର୍ ଗୁଟେ ଛିଟିଆ ମିଟିଆ ଜିନିଷ୍ ନାଇଁସେ। ଲୋକର୍ ମନେ ଅନେକ ପ୍ରଶ୍ନ ଆଏସି, ଯେନ୍ତା କି ଲୋକେ ଭାବସନ୍ କେନୁ ତାଙ୍କର୍ ମନ ପସନ୍ଦର ଗହଣା ପାଏବେ, ଡିଜାଇନ ମାନକେ ମନକେ ଯିବା କି ନାଇଁ, ସୁନା ଅସଲି ଆଏ କି ନକଲି। ତ ଆପଣମାନଙ୍କର ଇ ପ୍ରଶ୍ନ ଲାଗି ମୁଇଁ ପଲେଇ ଆସିଛେ ଅରୁନ୍ଧତୀ ଜୁଏଲର୍ସକେ, ଯେ କି ଲୋକମାନଙ୍କର ଭରସା ଆର୍ ବିଶ୍ୱାସର ସାଥୀ। ଯେନ୍ତା ମୋର୍ ଗୀତ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ସି, ଠିକ୍ ହେନ୍ତା ହିଁ ଅରୁନ୍ଧତୀ ଜୁଏଲର୍ସ ଦୀର୍ଘ 25 ବର୍ଷ ହେଲା ଓଡ଼ିଶାବାସୀଙ୍କୁ ନିଜର ଭରସାରେ ବାନ୍ଧି ରଖିଛେ। ଗୁଟେ କଲାକାର ହେଇଥିବାରୁ ମୁଇଁ ସବୁବେଲେ ଆମର୍ କଲା, ସଂସ୍କୃତି, କାରିଗରୀକେ ବହୁତ ଭଲ୍ ପାଏସି। ଗହଣାରେ ଖାଲି ଚାକଚକ୍ୟ ହେଇଗଲେ ହେଟା ଗହଣା ନାଇଁ କୁହାଯାଏ। ହେଥିର୍ ଲାଗି ଦରକାର ଥିସି ଆମର୍ ମାଟିର ମହକ। ଅମେୟ ଡିଜାଇନରେ ଥିବା ଆମର୍ ତାରକସି କାମ ହେଉ କି ଅର୍କ ଡିଜାଇନରେ କୋଣାର୍କର କାରିଗରୀ, ଅରୁନ୍ଧତୀର ସବୁ ଗହଣାଥିରେ ଆପଣମାନେ ପାଏବେ ଆମର୍ ଓଡ଼ିଶାର ଇତିହାସର ବାସ୍ନା ଆରୁ ଗୁଟେ ନିଆରା ଅନୁଭବ। ସୁନ୍ଦର ଗହଣାକେ ପିନ୍ଧଲେ ଯେତ୍କି ଖୁସି ଲାଗ୍ସି, ତାନୁ ଏତ୍କା ଡର୍ ତାର୍ ସୁରକ୍ଷା ଲାଗି ଲାଗ୍ସି। ତ ହେଇ ସୁରକ୍ଷାକେ ଆଖି ଆଗେ ରଖି ଅରୁନ୍ଧତୀ ଜୁଏଲର୍ସ କହେସି, ଆମେ ଅଛୁ ନା। ଇନ ଥିବା ସବୁ ଗହଣା ଉପରେ ଅଛେ ଫ୍ରି ଇନ୍ସୁରାନ୍ସର ସୁବିଧା। ତ ସ୍ନାଚିଂ ହଉ କି ରୋବରୀ, ଆପଣମାନେ କ୍ଲେମ୍ କରିକିରି ପାଇପାରବେ ହଜିଥିବା ସୁନାର ମୂଲ୍ୟ। ତ ଇ ଅକ୍ଷୟ ତୃତୀୟା ଲାଗି ମୋର୍ ଲାଗି ତ ମିଲି ଯାଇଛେ ମୋର୍ ମନ ପସନ୍ଦର ଗହନା। ତ ଆପଣମାନେ ଆରୁ କାଏଁ ଯେ ଡେରି କରୁଛନ୍? ଆପଣମାନେ ବି ଆସୁନ୍ ଅରୁନ୍ଧତୀ ଜୁଏଲର୍ସ, କାଏଁ ଯେ କି ଅକ୍ଷୟ ତୃତୀୟା ଲାଗି ଚାଲିଛେ ଗୁଟେ ବଢ଼ିଆ deal, flexi gold advance booking। ଆପଣମାନେ ବି ଆସୁନ୍ ଆର୍ ଇ ମୌକାର ଫାଇଦା ଉଠଉନ୍। ଓଡ଼ିଆ ମାଟିର ସ୍ପର୍ଶ, ଭରସାର 25 ବର୍ଷ।